କାଣା ଆପଣମାନଙ୍କର ବାଟେ ବି ଥଣ୍ଡା ଲାଗଲା ନା ଆମର୍ ବାଟେ ବି ଥଣ୍ଡା ଲାଗୁଛେ? ହେଥିର୍ ଲାଗି ପରେ ଆଜ୍ ଗରମା ଗରମ ପକୋଡ଼ି ଟିକେ ବନେଇ କରି ଖାଏମା। ଗୁରା ଗୁରା ହାତେ କିନି ମେହେନ୍ଦି ଟିକେ ଲଗେଇଥିଲେ, ଓହୋ, ଓଏ ହୋଏ, କେତେ ସୁନ୍ଦରୀ ଲାଗୁଥିସି ନା? ତ ଥଣ୍ଡା ତ ବଢ଼ତେଲ୍ ଚାଲିଛେ, ଆର୍ ଆମେ ବି କିନି ଥଣ୍ଡାରେ ଆର୍ କାଣା କର୍ମା କହ? ବନେଇ ବନେଇ କରି ଖାଏମା ପରେ। ତ ଚାଲ, ଆଜି ଗରମା ଗରମ ପକୋଡ଼ି ଟିକେ ବନାମା ମୋ ଷ୍ଟାଇଲରେ। ଯଦି ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗ୍ବା, ଲାଇକ୍ ଟେ କରିଦେଇଥିବେ। ଯେତେବେଲେ କିନି ହାତେ ନା ମେହେନ୍ଦି ଲଗା ହେଇଥିଲେ ହାତ୍ ଯେତେ ସୁନ୍ଦର ଲାଗୁଥିସି କିନି, ସେନୁ କିନି ନିଜକେ ନିଜ୍ ଅଧିକା ସୁନ୍ଦର ଲାଗୁଥିସି ସେନର୍ ମେହେନ୍ଦି। ତ ଇନ ମୁଇଁ କିନି ଚଟନି ବନାମି କାଁ ବୋଲଛ, ହେନ୍ତା ନାଇଁ ସେ ପକୋଡ଼ି ଲାଗି ଏଟା ମିକ୍ସ, ମାନେ ଯେନ୍ କାଣା କହେମି ଏଟାକେ, ଚଟନି ହିଁ କହେମି, ଯେନ୍ଟା କି ଧନିଆ ପତର୍, ଅଦା, ଲେସୁନ୍, କଞ୍ଚା ମିର୍ଚା ଢେର୍ ସାରା ଦେଇକରି ସେଟାକେ ବାଟି ଦେଇଛେଁ, ପେଷ୍ଟ ବନେଇ ଦେଇଛେଁ। ସେଟାକେ କିନି ଏବେକା ପକୋଡ଼ିରେ ସାନମି। ପକୋଡ଼ି ବନାବାର୍ ଲାଗି ହେଲେ ବହୁତ ସାରା ଜିନିଷ୍ ଜରୁରତ୍ ପଡ଼୍ସି, ଯେନ୍ତା କି ପିଆଜ୍, ଲେସୁନ୍, ଅଦା, ଧନିଆ ପତର୍, ତାପରେ ପିଆଜ୍ ପତର୍, ଭାଜି ଶାଗ୍, ଗୁଲା ପିଆଜ୍, ତାର୍ ପରେ କିନି ତେଲ୍। ଆର୍ ସବସେ ଜରୁରୀ ଜିନିଷ୍ ପକୋଡ଼ି ବନାବାରେ ଲାଗ୍ସି, ସେଟା ହଉଛେ ବେସନ୍। ତାର୍ ବିନା ପକୋଡ଼ିଟା ନାଇଁ ବନେ। ତ ବିନା ଧନିଆ ପତର୍ରେ ତମେ ପକୋଡ଼ି ବନେଇ କରି ଖାଇ ପାରବ, ଲେକିନ୍ ବିନା ବେସନ୍ରେ କିନି ତମେ ପକୋଡ଼ି ବନେଇ କରି ଖାଇ ନାଇଁ ପାର। ତ ଇ ଟିପ୍ସ ଯଦି ଆପଣମାନଙ୍କୁ ପସନ୍ଦ ଆସିଛେ ବେଲେ ଗୁଟେ ଲାଇକ୍ କରି କରି ଯିବେ, ବେଶୀ କିଛି ବକର୍ ବକର୍ ନାଇଁ କରେନା, ହେଲା। ତାର୍ ପରେ କିନି ମୁଇଁ ଜଲ୍ଦି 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 କାଟି ଦେଇଥିନି ପିଆଜ୍ ପତର୍, ଭାଜି ଶାଗ୍, ଏନ୍ତା ଜିନିଷ୍ ମାନେ ଦେଲେ ଭଲ୍ ଲାଗ୍ସି ବୋ ଖାଇଲା ବେଲକେ, ହେଥିର୍ ଲାଗି ଦଉଛେଁ। ଲିସିଙ୍ଗା ପତର୍ ବି ଦେଲେ ଭଲ୍ ଲାଗ୍ସି। ଆପଣମାନେ ଦେବାର୍ ଅଛେ ବେଲେ ତ ଅମରି ପତର୍ ବି ଦେଇକରି ବନେଇ ପାରବେ, ହେନ୍ତା କିଛି ନାଇଁ ନା ଯେ ନାଇଁ ବନେ ବୋଲିକରି। ଅମରି ପତର୍ ଦେଇକରି ବି ବନାଲେ ବନି ଯାଏସି। କଲା ଦୁଦ୍ରା ପତର୍ ଥି ବି ବନସି ବୋ, ଖାଲି ମୁଇଁ ବନେଇ କରି ନାଇଁ ଖାଏଁ। ଖାଇଲେ ମରି ମୁରା ଗଲେ କାଁ କରସ, କିଛି ଲୋକର୍ ସପନ୍ ପୁରା ହେଇଯିବା କିନି, ହେଥିର୍ ଲାଗି ମୁଇଁ ନାଇଁ ଖାଏଁ। ତାର୍ ପରେ କିନି ଇନ ସେ ଯେନ୍ ପେଷ୍ଟ ଦେଇଦେନି, ଆର୍ ସେ ପେଷ୍ଟରେ କିନି ଇନ ମୁଇଁ ନୁନ୍, ସୁଢ଼ା, ଇ ସବୁ ଜିନିଷ୍ ଦେନି। ଆର୍ ଗୁଟେ ଜିନିଷଟା ଆପଣମାନଙ୍କୁ କହେମି କାଁ, ଯଦି ଭଲ୍ ଲାଗ୍ବା କମେଣ୍ଟରେ ଘାଏ ଲେଖିକରି ଯିବେ, ହାଁ। ପିଆଜକେ କିନି ଗୋଲ୍ ଗୋଲ୍ କରି କାଟଲେ ତାର୍ ଟେଷ୍ଟ ଅଲଗା ଲାଗ୍ସି, ଛୋଟ୍ ଛୋଟ୍ କରି କାଟଲେ ତାର୍ ଟେଷ୍ଟ ଅଲଗା ଲାଗ୍ସି, ତାର୍ ପରେ ଯେନ୍ ଲମ୍ବା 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 କରି କାଟଲେ ସେଟା ଟେଷ୍ଟ ଅଲଗା ଲାଗ୍ସି। ଆପଣମାନେ ମାନସନ୍ କାଁ, ଆଲୁର ବି ହେନ୍ତା ଗୋଲ୍ କରି କାଟଲାଟା ଅଲଗା ଟେଷ୍ଟ ଲାଗ୍ସି, ଛୋଟ୍ ଛୋଟ୍ କରି ଭୁଜିଆ ବନାଲାଟା ଅଲଗା ଟେଷ୍ଟ ଲାଗ୍ସି। ମାନେ ଭିନ୍ନ ଭିନ୍ନ ସାଇଜର ଭିନ୍ନ ଭିନ୍ନ ଟେଷ୍ଟ ଲାଗ୍ସି। ମତେ ହେନ୍ତା ଲାଗ୍ସି କି ଆପଣମାନଙ୍କୁ ବି ହେନ୍ତା ଲାଗ୍ସି, ମତେ ଖାଲି ଲେଖିକରି ଜଣାବେ। ତାର୍ ପରେ କିନି ଚଟକି ଦେଲି, ଚଟକି ଦେଲି, ଚଟକି ଦେଲି ଭଲସେ କରି। ଆର୍ ଇଆଡ଼େ ତେଲକେ ମୁଇଁ କଢ଼େଇକେ ପୁରା ବସେଇ ଦେଇଛେଁ। ବିନା ତେଲରେ ପକୋଡ଼ି ଛାନମି କେନ୍ତା କରି? ତ ଗରମା ଗରମ ପକୋଡ଼ି ଛାନି କରି ଯେତେବେଲେ ଖାଏମା କିନି, ଥଣ୍ଡା ଆମର୍ ଛୁ ମନ୍ତର୍ ହେଇଯିବା ବୋ। ତ ଚାଲ ଫେର୍ ପକୋଡ଼ି ଛାନମା। ତ ଭଲସେ ପହଲା ହାତକେ ଧୁଇବ, ତାର୍ ପରେ ଚଟକିବ, ହେଲା। ନାଇଁ ହେଲେ କିନି ଯେନ୍ ହାତର୍ ସବୁ କୀଟାଣୁ କିନି ସବୁ ବେସନରେ ପଲେଇ ଯିବା, ଆର୍ ବେସନରେ ଛାନି ହେଇକରି ଫେର୍ ପେଟ୍କେ ପଲେଇ ଯିବା, ଆର୍ ପେଟ୍ରେ ଗୁଡୁ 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 ହଉଥିବା ଦିନ ଭର୍। ହେଥିର୍ ଲାଗି କହେସିଁ ପରେ ବେଶୀ କିଛି ଚାଲାକି ନାଇଁ କରବ, ଟିକେ ସଫା ସୁତରା ରହେବ। ତ ଯେନ୍ତା ମୁଇଁ କିନି ଇଟା ଜଲାବାର୍ ଲାଗି ଚେଷ୍ଟା କରିଥିଲି, କେନ୍ତା ଯେ କିନି ମାନେ ଭଁ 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 କରିଥିଲା, ତାର୍ କାନ୍ ଖରାପ୍ ହେଲା ବାଗି। ତାର୍ ପରେ ମୁଇଁ ସେଟାକେ ଟିକେ ଥତରେ ଦେନି, ଥତରେ କରି ଫେର୍ ଜଲାନି ତ ଭଲ୍ ଜଲ୍ଲା। ମୁଇଁ ପରେ ମେକାନିକ୍, ଯାହା ଯଦି ନେଇ ସମ୍ଲୁଛେ ନେଇକେ ତାହାକେ ସିଧା କୁଟି ବସ। ପିଲା ଛୁଆକେ ବି ପିଟ, ଟିଭିକେ ବି ପିଟ। ଆମର୍ ପରେ ଭାରତରେ କାଣା ହେସି, ଟିଭି ଯଦି କିନି ଲଟକୁଛେ, ସିଧା ଯାଇକରି ଆମେ ଟିଭିକେ ଫଟ୍ ଫଟ୍ ପିଟି ଦେସୁଁ। ରିମୋଟ୍ ଯଦି ନାଇଁ ଚାଲୁଛେ, ରିମୋଟ୍କେ ପିଟଲେ ସେଟା ବି ଚାଲସି। ତ ଆମେ କାଣା ଗ୍ୟାସ୍କେ ପିଟି କରି ନାଇଁ ଚଲେଇ ପାରୁଁ ବୋଲଛ? ଆମେ ଭାରତୀୟ ଲୋକ୍ सब कुछ कर सकता है, कुछ ଏନ୍ତା ହେ ନାଇଁ ଯେ ଆମେ कर नहीं सकता है, ଜାନିଛ କି ନି? ତ ଇନ ତାର୍ ପରେ ଛାନବା ଷ୍ଟାର୍ଟ କରନି। ତେଲ୍ ଗରମା ଗରମ ତେଲ୍ରେ କିନି ଥଣ୍ଡା ଥଣ୍ଡା ପକୋଡ଼ି ଦେଇକରି ଯେତେବେଲେ ବାହାରିବା ନାଇଁ କାଏଁ, ହେତେ ବେଲକେ ସିନା ନା। ତ ଇଟା କିଏ ଜାନିବୁ ଆଜ୍ କଢ଼େଇର କାଣା ହାଲତ ହେଇଯାଇଥିଲା ଯେ ଯାହା ଗୁଟେ ବନଉଥିଲି ପୁରା ଲଟକି ହେଇଯାଉଥିଲା, ଯାହା ଗୁଟେ ବନଉଛେଁ ଲଟକି ହେଇଯାଉଥିଲା। ଯେତେବେଲେ କିନି ଝୁନୁ ଆର୍ ମୁଇଁ ଛୋଟ୍ ଛୋଟ୍ ଥିନୁ ବୋ, ଛୋଟ୍ ବେଲେ କାଣା, ମୁଇଁ ଯେତେବେଲେ 8 କ୍ଲାସ୍ ପଢୁଥିନି ଆର୍ ସେ ଯେତେବେଲେ 1 କ୍ଲାସ୍ ବି ପଢୁଥିଲା, ସେତେବେଲେ କିନି ଆମେ ଦୁଇଟା ଏତେ ଝଗଡ଼ା କରୁଥିନୁ, ମାନେ ଏତେ ଝଗଡ଼ା କରୁଥିନୁ ଯେ କାଣା କହେବ। ତାହାକେ କିନି ମୁଇଁ ଏ ଚିନି, ଏ ଚିନି ବୋଲବି, ଝୁନୁ କିନି ତାର୍ ନାଁ, ତ ଏ ଚିନି, ଏ ଚିନି ବୋଲବି ବେଲେ କିନି ସେ ପୁରା କାନ୍ଦବା, ମା ଗୋଦା ତୋର୍ ଟୁକେଲ୍ ମତେ ଚିନି ବୋଲୁଛେ ବୋଲବା। ତାପରେ କିନି ସେ ମଝିଆ ମା ବୋଲବା ଯେ ଦେଖ ଗୋ ମା, ତୁଇ ଯା ହେନ୍ତା ହେଲେ ତୁଇ ଚାହା ପତି ବୋଲବୁ ତ, ହେ ହେନ୍ତା ବି ସବୁବେଲେ କିନି ଟର୍ କରୁଥିସି ବୋଲିକିରି। ତ ମୁଇଁ ଏକ୍ଚୁଆଲି କିନି ସବୁବେଲେ ଯାହାର୍ ସାଙ୍ଗେ ବି, ଏବେ ମୁଇଁ ଯେନ୍ ପ୍ରକାର ଅଛେଁ କିନି, ମାନେ ଇଟା ମୋର୍ ସେକେଣ୍ଡ ଭର୍ଜନ କହିପାରବେ। ମୁଇଁ କିନି ଯାହାର୍ ସାଙ୍ଗେ ବି ପୁରା ଲଢ଼ି ବସ୍ମି, ଯାହାର୍ ସାଙ୍ଗେ ବି ପୁରା କଲକଲ ହେଇଯିମି। ଏବେ ବି କିନି ମତେ ଲାଗ୍ସି ଯେ କିନି ମୁଇଁ ଯଦି କାହାକେ କହେମି ବେଲେ କିନି ମୋର୍ କଥା ଲୋକକେ କଡ଼ା ଲାଗିଯାଏସି, ମାନେ ବାଜି ଯାଏସି, ପୁରା ହାଡ଼େ ବାଜସି ବାଗି, ପୁରା ସିଧା କଥା ମୋର୍ ବାହାରିସି କିନି। ତ ସେଥିର୍ ଲାଗି କିନି ମତେ ଚାହା ପତି, ଚାହା ପତି ବୋଲବାସି। ଆର୍ ଆମେ ପୁରା ହେନ୍ତା ଖିଜା ଖୁଜି ହଉଥିନୁ ଛୋଟ୍ ବେଲେ। ଆର୍ ମୁଇଁ ଛୋଟ୍ ଯେତେବେଲେ ମୁଇଁ ମୋର୍ ମା ଘର୍ ଥି ଥିନି କିନି, ଯଦି ମାନେ ମୁଇଁ ଏନ୍ତା ଲୋକକେ କହିଦେମି କିନି ପୁରା ରଟ୍ ରଟ୍ ମୁହେଁ କହିଦେମି। ତାପରେ ମୁଇଁ ଏବେ ଯେତେବେଲେ ଶାଶ୍ ଘରକେ ଆସ୍ନି କିନି ପୁରା ମୁଇଁ ବଦଲି ଗନି। କାହାକେ କହେବାର୍ ଆଗରୁ କିନି ମୁଇଁ 10 ଥର୍ ଭାବସିଁ, ଆର୍ ଯଦି ରଟ୍ କରି କାହାକେ ପଦେ କହିଦେଇଥିମି କିନି ମୁଇଁ ପରେ ଫେର୍ 10 ଥର୍ ପସ୍ତେଇ ହେସି, ମୁଇଁ କାଏଁ କାଜି କଥାଟା କହେନି ବୋଲିକରି। କେବେ କେବେ ଆମର୍ ମୁହଁରୁ କିନି କେନ୍ କଥାଟା ଆମେ ଭଲ୍ ହିସାବରେ କହେବାର୍ ଲାଗି ଯାଉଥିସୁଁ, ଲେକିନ୍ ସେ କଥାଟା କିନି ଗଲତ୍ ୱେରେ ପଲେଇ ଯାଏସି କିନି, ତ ହେତେବେଲକେ କିନି ମତେ ବହୁତ୍ ଟେ ଖରାପ୍ ଲାଗ୍ସି। ଆର୍ ଆଘ କିନି ମୁଇଁ ଯାହାକେ ପାରଲେ ତାହାକେ ପୁରା, ମତେ କିନି ମୋର୍ ବାପା ଘରେ ଏବେ ବି ଚାବ୍ରି ବୋଲିକରି କହେସନ୍, ଏବେ ବି ଚାବ୍ରି ଆଇଛେ କେଜରେ ବୋଲିକରି ପୁରା ହେନ୍ତା। ତାପରେ କିନି ମୁଇଁ ପକୋଡ଼ି ପୁରା ଛାନଲି, ଆରୁ ଦେଖିପାରୁଥିବେ ଆପଣମାନେ ଏନ୍ତା ଛାନସନ୍ କି କେନ୍ତା ଛାନସନ୍ ଯେ ବତାବେ। ତ ମୁଇଁ କିନି ଛାନି ନି ଜାନିଥିନି ପକୋଡ଼ି, କେବେ ପକୋଡ଼ି ମୋର୍ ବାପା ଘରେ ନାଇଁ ବନେଇଥିଲି କିନି। ତ ଏ ଯେନ୍ତା ମୁଇଁ କିନି ଶିଖ୍ଲି। ଆରୁ ଇନ କାଁ କରବ କହ, ଶାଶ୍ ଘରକେ ଗଲେ ପରେ ସବୁ ଜିନିଷ୍ ଶିଖବାର୍ ଲାଗି ପଡ଼୍ସି। ହେଥିର୍ ଲାଗି ବହେନ୍ ମାନେ ସବୁ ଆଗ୍ରୁ ଆଗ୍ରୁ ଟିକେ ଟିକେ ଶିଖି ପକେତ। ଏବେ ତ ୟୁଟ୍ୟୁବ୍ ଭିଡ଼ିଓ ମାନେ ଯେନ୍ ଆସୁଛେ, ସେନୁ ଦେଖିକରି ପ୍ରାୟ ଲୋକ୍ କିନି ଶିଖି ହି ପକଉଛନ୍। ତ ବେଶୀ ସିରିୟସ୍ ବାଲା ମ୍ୟାଟର୍କେ ପଲେଇ ଗନୁ। ଚାଲ ଫିର୍ ଗରମା ଗରମ ପକୋଡ଼ି ସାଙ୍ଗେ ଗରମା ଗରମ ଚାହା, ତାର୍ ସାଙ୍ଗେ ଭୁଜା ଟିକେ, ବୁନ୍ଦି ଟିକେ ନେଇଛେଁ। ଆର୍ ଏତ୍କି ତ ଆମର୍ କାଫି, ଆର୍ ବେଶୀ କାଣା କର୍ମା, ହେ କିନି? ଚାହା ଦି ତୁଲସୀ ପତର୍ ଅଦା ଟିକେ ନାଇଁ ପକାବ, ସ୍ୱାଦ୍ କେତେ ଲାଗ୍ସି? ଆର୍ ସେଥି ଫେର୍ ରାଗ୍ ବାଲା ଚଟନି, ଓଏ ହୋଏ, ହାଏ, ମୋର୍ ତ ମୁହଁରୁ ପାଏନ୍ ଏବେନୁ ଆସୁଛେ ନା। ଚାଲ ଫେର୍ ମୁଇଁ ଜଲ୍ଦି ସେ ଖାଇ ପକାସିଁ, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଖାଇ ପକାବି ଜଲ୍ଦି କରି। ତ ଇନ ଆମେ ସବୁ ଲୋକ୍ ବସିକରି କିନି ଶାଗ୍ ବାଛୁଥିନୁ। ଆରୁ ଆଏଜ୍ କିନି ବହୁତ ସାରା ଶାଗ୍ ହେବା ବାଗି ଲାଗୁଛେ, କାରଣ ପିଆଜ୍, ଭାଜି ସବୁ ଅଲଗା ଅଲଗା ଭିନ୍ନ ଭିନ୍ନ ପ୍ରକାରର। ଆର୍ ଇଆଡ଼େ କିନି ଝୁନୁକେ ଟିକେ ଜର୍ ଆନୁଛେ, ଆର୍ ଆମେ ଗୋଡ଼କେ ଉପରେ ଉପରେ ରଖିକରି କାଏଁ ଯେ ବସିଛୁ ଜାନିଛ? ଆମର୍ ଘରେ କୁକୁର୍ ଛୁଆ ଗୋଟେ ଅଛେ, ଆର୍ ସେ କିନି ସବୁବେଲେ ଖାଲି ଇଟାର୍ ପେଣ୍ଟକେ, ସେଟାର୍ କପଡ଼ାକେ, ସେଟାର୍ ଗୋଡ଼କେ ଏନ୍ତା ଧରି ଧରି ବୁଲୁଥିସି। ତ ମତେ ଡର୍ ଲାଗ୍ସି ବୋଲ ତ, କେନ୍ଥିର୍ ହେଟାକେ ଇଞ୍ଜେକ୍ସନ୍ ନାଇଁ ଦେବାର୍ ନା, କେତେବେଲେ ଦାଁତ୍ ଖୁପି ଯିବା, କେତେବେଲେ ନଖ୍ ଖୁପି ଯିବା ବୋଲିକରି। ମୁଇଁ କିନି ଯଦି ମୋର୍ ପାଖେ ପାଖେ ଆସୁଥିବା କିନି ମତେ ଡର୍ ଲାଗ୍ସି। ତ ପାଖେ ପାଖେ ଆସୁଥିବା, ମୁଇଁ ସିଧା ପୁରା ମାନେ ଚାରିଟା ଗୋଡ଼ କରିକିରି କିନି ଖଟ୍ ଉପରେ, ଷ୍ଟୁଲ୍ ଉପରେ ଚଢ଼ି ଚଢ଼ି ବୁଲୁଥିମି ସେତେବେଲକେ କିନି। ରାତିର୍ ବେଲେ ଆମେ ଢିଲି ଦେସୁଁ ତାହାକେ, ତ ସେ କିନି କିନ୍ଦ୍ରି କିନ୍ଦ୍ରି ବୁଲୁଥିବା ସବକର୍ ନିକେ। ମତେ ଯେନ୍ ଡର୍ ଯେ ନାଇଁ କହନା, ମୋର୍ ଛାତିର୍ ପୁରା ଚଢ଼ି ଯିବା ଏଛନ୍ ବାଗି ଲାଗୁଥିବା ମତେ ପୁରା। ହେ ଗୋ, ନି କହନା ସେ କଥା। ତ ସିଆଡ଼କେ ମୁଇଁ ସେମି ଟିକେ ବି ବଛାବୁଛି କରମି। ସେମି ବି ଦୁରା ବାଗି ଆନିଛୁଁ। ଆର୍ ସେମି କିନି ଯତ୍ରା ସରଲା ନା ବେଲକେ କିନି ସେମି ଆମେ ତ ଖାଇଦେସୁଁ, ଏନ୍ତା ନାଇଁ ସେ ଆମର୍ କିଛି ହେ ନାଇଁ ନା, ମାତ୍ର ମଝିଆ ମାନେ ଖାଇକିନି, ହେଥିର୍ ଲାଗି ଯତ୍ରା ସରଲା ନା ବେଲକେ କିନି ତାହାର୍ ଲାଗି ବି ରନ୍ଧା ହେବା। ତ ହେଥିର୍ ଲାଗି ତ ମତେ କିନି ସବୁବେଲକେ ଗୁଟେ ଇଚ୍ଛା ଥିଲା ଯେ ଆମେ ଜଏଣ୍ଟ ଫ୍ୟାମିଲିରେ ରହେତୁଁ, ନନ୍ଦ, ଦିଅର୍, ତାପରେ ଦେହେରେନ୍ ଜେଠେନ୍ ସବୁ ମିଶିକରି। ମୋର୍ ଗୁଟେ ହେନ୍ତା ଇଚ୍ଛା ଥିଲା ବୋ, ଦିଲ୍ ଭିତରୁ ପତା ନାଇଁ ମତେ କେନ୍ତା ଗୁଟେ ଇଚ୍ଛା ଥିଲା, ଲେକିନ୍ ମୁଇଁ ଏଖଲା ମୁଡ଼େନ୍ ଟାଇପ୍ର ହେ, ବାକି ଫେର୍ ବି ମତେ ଗୁଟେ ଇଚ୍ଛା ଥିଲା। ତ ଯେତେବେଲେ କିନି ଆମର୍ ଘରେ ମାନେ ମୋର୍ ଶାଶ୍ ଶଶୁର୍ ତାକର୍ ମନ୍କେ ମନ୍ ଭିନେ ହେଇଥିଲେ, ସେତେବେଲେ ମତେ ବହୁତ ଖରାପ୍ ଲାଗିଥିଲା। ତ ଏବେ ଆମେ ଦେହେରେନ୍ ଜେଠେନ୍ ପଟି କରି ରହେସୁଁ। ଏକ୍ଚୁଆଲି ମନ୍ ଭିତରୁ କିନି ଏଖଲା ରହେବାଟା ରୁ ବେଶୀ କିନି ସାଙ୍ଗେ ରହେବାଟା ଯଦି ଆମେ ଭାବମୁ ବେଲେ କିନି ଦେହେରେନ୍ ଜେଠେନ୍ ଅଲଗା ଅଲଗା ରାନ୍ଧି କରି ଖାଇଲେ ବି ସବୁବେଲେ ପଟି କରି ରହେବେ। ଆର୍ ତମେ ଯଦି କିନି ଖିସେ ହଉଥିବ ବେଲେ କିନି କେବେ ପଟି କରି ନାଇଁ ରହ, ମତେ ହେନ୍ତା ଲାଗ୍ସି। ବାକି କାଁ କର୍ମା କହ, ମୁଇଁ କିନି ସବୁବେଲେ ଭାବେଁ ଯେ କିନି ଏନ୍ତା ଦେଖ, ମଝିଆ ମା ଶାଗ୍ ଟିକେ ବାଛିଦେଲା, ତାପରେ ମୁଇଁ କୁବି ଟିକେ କାଟି ପକାନି, ସେ ଆଡ଼କେ ସେମି ଟିକେ ବାଛି ପକାମି, ହେନ୍ତା ହେନ୍ତା କରିକିନି କଥାବାର୍ତ୍ତା ଦୁଇ ପଦ୍ ଚାର୍ ପଦ୍ ହେଇକରି କେତେ ଜଲ୍ଦି କବାର୍ ସରିଯାଏସି, ଜଣା ହିଁ ନାଇଁ ପଡ଼େ। ତମେ ଗୁଟେ କବାର୍ କରବ, ମୁଇଁ ଗୁଟେ କବାର୍ କରମି। ଯେତେବେଲେ କିନି ଆମ ଘରକେ ଲୋକ୍ ଆସବେ କିନି ମତେ ଏନ୍ତା ଲାଗ୍ସି, ବହୁତ ଭଲ୍ ଲାଗ୍ସି ବୋ। ବେଲେ ଟୁଣ୍ ଜବରେନ୍ ଜବରେନ୍ ରାତି ନା ଦେଖ, ଆମେ କଲେ କଲେ ମୋବାଇଲ୍ ଗୁଟେ ଗୁଟେ ଧରସୁଁ, ଦେଖସୁଁ ଦେଖସୁଁ, ମନ୍ ଲାଗଲେ ଶୁଇ ପଡ଼ସୁଁ। ଲେକିନ୍ ଘରକେ ଯଦି ଲୋକ୍ ଆସିଥିବେ କି ଆମେ ଜଏଣ୍ଟ ଫ୍ୟାମିଲିରେ ରହୁଥିମୁ, ଦୁଇ ଚାର୍ ପଦ୍ କଥା ହେମୁ, ହେ କିନି? ତ ଏବେ ବି ହେନ୍ତା କରସୁଁ। ଆରୁ ନନି ଘର୍ ଦୁଆରେ କିନି ଟିକେ ବାକି ବସସୁଁ, କଥାବାର୍ତ୍ତା ଟିକେ ହେସୁଁ। କାହାର୍ କିଏ ପଇସା କେତେ କମଉଛି, କିଏ କାଣା କେତେ ଖର୍ଚ୍ଚା କରୁଛେ, ଆମେ ଏ ଉପରେ ଡିସ୍କସନ୍ ନାଇଁ କଲେ ବି ବହୁତ ସୁନ୍ଦର 2 ମିନିଟ୍ ବସସୁଁ, କଥାବାର୍ତ୍ତା ଟିକେ ହେସୁଁ, ତମର୍ ପଦେ, ମୋର୍ ପଦେ, ଆର୍ ଜଣକର୍ ପଦେ, ହେନ୍ତା କରି। ଗୁଟେ ଜଏଣ୍ଟ ଫ୍ୟାମିଲିରେ ରହେବାର୍ କିନି ଅଲଗା ହି ପ୍ରକାର ଖୁସି ଥିସି, ଅଲଗା ହି ପ୍ରକାର ଭଲ୍ ଲାଗ୍ସି। ଆପଣମାନଙ୍କର୍ ଭିତରୁ କେତେ ଲୋକକେ ଜଏଣ୍ଟ ଫ୍ୟାମିଲିରେ ରହେବାକେ ଭଲ୍ ଲାଗ୍ସି ଆର୍ ଏକ୍ଲା ରହେବାକେ ଭଲ୍ ଲାଗ୍ସି? ହଁ, ଟିକେ ଆଡ଼ଜଷ୍ଟ କରବାର୍ ଲାଗି ପଡ଼୍ସି। ବାକି ମୁଇଁ ବି ବହୁତ ସାରା ଆଡ଼ଜଷ୍ଟ କରିଛେଁ। କିଛି ଜିନିଷ୍ଟେ ଲାଷ୍ଟ ବେଲ୍କେ ଖାଏବାର୍ ଲାଗି ନାଇଁ ମିଲବାର୍, ସରି ବି ଯାଉଥିଲା। କାଣା ଗୁଟେ ହେବା ତ ବେଶୀ ହେଇଯିବା, ତ କାଣା ଗୁଟେ ହେଇଯିବା ତ କମ୍ ହେଇଯିବା, ଏକ ତ ଟୋଟାଲି ନାଇଁ ହେଇଯିବା। ହେନ୍ତା ହଉଥିଲା ଯେତେବେଲେ କିନି ମୋର୍ ଦିଅର୍, ତାପରେ ମୋର୍ ଶାଶୁ ଶଶୁର୍, ଆମେ ସବୁ ସାଙ୍ଗେ ରହୁଥିଲୁ। ଲେକିନ୍ ତାକର୍ ଇଚ୍ଛା ଥିଲା ଯେ କିନି ସେମାନେ ଅଲଗା ହେମୁ ବୋଲିକରି, ତ ଆମେ ବି ତୁମ୍ ପଲୁଁ। ଆରୁ ବାକି ମୁଇଁ ନାଇଁ ଜାନିଥାଇ ମାନେ କିନି ମା ଛୁଆ ମାନେ ମାଇ ପିଲା କାଁ କାଣା କଥା ହେଇଥିଲେ ମୁଇଁ ନାଇଁ ଜାନେ। ବସ୍ ଖାଲି ଏତ୍କି ଜାନ୍ଲି ଯେ କିନି ବସ୍ ଆଜିରୁ ଆମେ ଅଲଗେ ରାନ୍ଧମୁ, ବସ୍ ସେତ୍କି ଖାଲି କଥା ହିଁ ଜାନିଥିଲି। ତାର୍ପରେ ଇଆଡ଼େ ସେମିକେ ବି ବଛା ବୁଛି କରିକିରି ଇଟାକେ ମୁଇଁ ପାଏନ୍ ଟିକେ ଦେଇକରି ସିଝେଇ ଦେଲି। ତାର୍ପରେ ପାଏନ୍, ଫେର୍ ଆର୍ ଗୁଟେ କଢ଼େଇର ତେଲ୍କେ ଆର୍ ଗୁଟେ କଢ଼େଇରେ ଡାଲି ଦେନି। ତାପରେ ଭାତ୍ ବି ବସେଇ ଦେଇଛେଁ। ଏକା ସଙ୍ଗେ ତ ଚାର୍ଟା ଜିନିଷ୍ ହେଇଯିବା, ଲେକିନ୍ ମୁଇଁ ଚାର୍ଟା ଜିନିଷ୍ର ଲୋକ୍ ନାଇଁ ସେ, କେତେ ହର୍ବର୍ ତର୍ବର୍ରେ କାମ୍ କର୍ମି, ହେ କିନି? ତ ଜଲ୍ଦି ଜଲ୍ଦି କରିକିନି ଇନ ମୁଇଁ ଭାତ୍କେ ଗାଲି ଦେନି। ଭାତ୍ ଗାଲି ହେଇ ସାରିଲା ପରେ, ହେନ ମିର୍ଚା ଟିକେ ଦେଇଛେଁ, ତାପରେ ପାତଲଘଣ୍ଟା ଦେନି, ପିଆଜ୍ ମୁଇଁ ସୁରେ ସୁରେ ପାସରି ହେଇଗନି। ଜଲ୍ଦି ଜଲ୍ଦି ଭିତରେ କିନି କାମ୍ କଲେ ହେନ୍ତା ହେଇହେସି। ତାପରେ ବେସନ୍ ଟିକେ ଦେଇଦେନି, ବେସନ୍ରେ କିନି ଆରାରୁଟ୍ ପାଉଡର୍ ଟିକେ ଦେଇକରି ମୁଇଁ ସେଟାକେ କୁବି ଯେନ୍ ଏବେ ଇ କରିଥିନି କିନି ସେଟାକେ ଛାନ୍ମି। ଏକ୍ଚୁଆଲି ଯେନ୍ କୁବି ନାଇଁ କାଁ ଆମେ ଫ୍ରେଶ୍ ଫ୍ରେଶ୍ ଏବେ ଗଛରୁ ଯଦି ଭାଙ୍ଗି କରି ଆଇଛୁଁ, ଆରୁ ଏବେ ଯାଇକରି ରାନ୍ଧିଛୁଁ ବେଲେ କିନି ହଁ, ଭଜା ଭୁଜି କଲେ ଭଲ୍ ଲାଗ୍ସି, ନାହେଲେ କିନି ମତେ ଟିକେ ହେତେ ଖାସ୍ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି କିନି କୁବି ଦେନି, ସେନ ଆରାରୁଟ୍ ପାଉଡର୍ ଟିକେ ଦେନି, ତାପରେ ସେନ ମିର୍ଚା ଗୁଣ୍ଡ, ଜିରା ଧନିଆ ଗୁଣ୍ଡ ଏନ୍ତା ସବୁ ଦେଇ କରିକିନି ମିକ୍ସ କରିକି ରଖିଦେମି। ଦାଏଲ୍ ଟିକେ ବି ବନେଇଛେଁ, କାଣା ଭାବ୍ଲ ଦାଏଲ୍ ନାଇଁ ରାନ୍ଧବାର୍ ନା ବୋଲଛ, ଇନ ଦାଏଲ୍ ଟିକେ ବନେଇଛେଁ। ତ ଇନ କିନି କଞ୍ଚା ମିର୍ଚା ଦୁଇଟା କାଟି କରି ଦେଇଦେନି, ଧନିଆ ପତର୍ ଟିକେ ବି ଇନ ପକେଇଦେମି। ବିନା ଧନିଆ ପତ୍ରରେ କାଣା ସ୍ୱାଦ ଲାଗ୍ଲା ନା ଯେ ଆଜ୍ ତକ୍ ଲାଗ୍ବା? ଆମେ କିନି ମନ୍ ଭିତରେ ଏନ୍ତା ବସେଇ ପକେଇଛୁଁ ବାଗିର୍ ଲାଗ୍ସି ଯେ ଧନିଆ ପତର୍ ହେଲେ ଯାଇକରି ଭଲ୍ ଲାଗ୍ବା, ନାଇଁ ହେଲେ ନାଇଁ। ତାପରେ ଇନ ପିଆଜ୍ ଆର୍ ଭାଜି ଶାଗ୍କେ ମିକ୍ସ କରିକରି ଧୁଇ କରିକିନି ଇନ ମୁଇଁ ଖଡି ଦଉଛେଁ। ଏକ୍ଚୁଆଲି ପିଆଜ୍ ଡାଲ୍ ଦେଇଛେଁ କିନି, ହେଥିର୍ ଲାଗି ପିଆଜ୍ ଏଖା ଦେବାଟା ମୁଇଁ ଛାଡ଼ିଦେନି, ପିଆଜ୍ ନାଇଁ ଦିଆ ନା ବୋଲିକରି, ପିଆଜ୍ ଡାଲ୍ ତ ଦେଇଛେଁ ବୋଲିକରି। ତାପରେ ଇଆଡ଼େ କିନି ଇଟା ମୁଇଁ ସିଝବାର୍ ଲାଗି ଛାଡ଼ି ଦେଇଛେଁ। ଅଂଶୀ, ଅଂଶୀ ବେଟୋ, ଶୁଇଛୁ ମା? କାନ୍ ଦୁଖା ଛାଡ଼ଲା? ଏଇ ନାଟ ଦେଖି ଯିବୁ? ହେଁ? ଯିବା ଏ ଯିବି, ଦେଖୁଛୁ କି ନି? ନାଇଁ ବୋଲିକରି ସେ ନାଇଁ କହେ, ଯେନ୍ତା ମଝିଆ ପାଖେ ମଦ ପିଇବୁ କି ନାଇଁ ବୋଇଲେ ନାଇଁ ବୋଲିକରି ନାଇଁ କହେନି। ହଁ, ଇଟା ସେ ପ୍ରକାରେ। ଜିତବାର ପଏଣ୍ଟ କି ବି ନି। କବାଟ ଦି ଦେବର ବାହାରି ଆସିବୁ ହଟାକି। ହୋ ହୋ। ଇଆଡ଼େ ମୁଇଁ ରନ୍ଧାବଢ଼ା ସାରନି ନା। ଆର୍ ଇଆଡ଼େ ଆମର ଝୁନୁ ବି କପଡ଼ା ଲତା କାଚି କରି ପୁରିନା ଧୋଇ ଦଉଛି ବିଚରି। ପାଏନ୍ର କାମ ଅଛି, ଅଛି, ଅଛି। ଏକା ଚାର୍ ଥର କରବା, ଫିର୍ ବି ପାଏନ୍ର କାମ କରୁଛେ। ନେ। ଆମର ଚାହା ପିଲାଟା ଏଖାନ୍ ଡରଲେକି ବାହାରୁଛେ, କାଏଁଟା କରୁଛେ ଆମେ ବୁଝି ନାଇଁ ପାରବାର୍। ହଏ, ହେଟା ନନୀର୍ ବିହା ବେଲେ ଦେଇଛେଁ ଚିହ୍ନା। ତୋର୍ ଶଙ୍ଖ ଖର୍ ଖର୍ ହଉଛେ ରେ, ମୋର୍ ଶଙ୍ଖ ପୁରା କପ୍ କପ୍ ଖୁପୁଛେ ଶଙ୍ଖେ। ଏ ଥଣ୍ଡା ଲାଗି ଏଖାନା। ଆବାଜ୍ ବି ଦେଖ ମୋର୍ କେନ୍ତା ହେଇଛେ। ମୁଇଁ ସ୍ୱେଟର ଗୁଟେ ଉଢ଼ିଥିନି, ତାର୍ ଉପରେ ଫେର୍ ଜ୍ୟାକେଟ୍ଟେ ଉଢ଼ିଥିନି, ଜ୍ୟାକେଟ୍ ଉପରେ ଫେର୍ ଶାଲ୍ଟେ ଉଢ଼ିଥିନି, ତାର୍ ପରେ ବି ମୋର୍ ଶଙ୍ଖ ବସି ଯାଇଛେ, ଜାନିଛ କି ନି? ବହୁତ ଥଣ୍ଡା ପୁରା। ଉପରେ ସେ ଚାଦର ଦେଇଥିଲେ କି ନି, ସେ କାଣା କହେସନ୍ ହେଟା? ହେଁ? ଚାନ୍ଦୁଆ। ଚାନ୍ଦୁଆ ଦେଇଥିଲେ, ତାର୍ ପରେ ବି ସେନୁ କିନି ଥପ୍ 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 ପାଏନ୍ ଥିପୁଥିଲା। ଆମେ ସେଥି ବି ସୁରକୁଟି କରି ଦେଖୁଥିନୁ। ଆରୁ ଆଏଜ୍ ଫେର୍ ଡନ୍ ନାଟ୍ ହେବା ପରେ, ମାନେ 3-3 ଦିନ୍ ନିଦ୍ କିଏ ମାରସି କହ, ଆମେ ମାରସୁଁ। ଇ ଯେନ୍ ନାଇଁ କେଁ, ଏତ୍କି ଯେତେ ପ୍ରୋସେସ୍ ହଉଛେ ଲକ୍ଷ୍ମୀ ପୂଜା ତି, ଲାଖ୍ ଲାଖ୍ ଟଙ୍କା ଯେନ୍ ଖର୍ଚ୍ଚା କରି କରି ନାଟ୍ ଆନୁଛନ୍, ମତେ କିନି ଗୁଟେ ଜିନିଷ୍ ଲାଗ୍ସି ଯେ ଭୁଜି ଗୁଟେ ଦେବାର୍ କଥା, ଗାଁ ସି ଝରିଆକେ ଗୁଟେ ଭୁଜି ଦେବାର୍ କଥା। ଭୁଜି ନାଇଁ ଦେଲେ ବି ଘର୍ ଘର୍କେ ପରସାଦ୍ ଟିକେ ଟିକେ ଦେବାର୍ କଥା। ଯେହେତୁ ଲକ୍ଷ୍ମୀ ହୁଲା ସେର୍ନି ଟିକେ ଟିକେ, ହୁରୁମଲିଆ ଟିକେ ଟିକେ ଦେବେ। ତାରପରେ ଯେନ୍ତା କି ଦେଖ, ପ୍ରତିଯୋଗିତା ରଖତେ, ନାଟ୍ ଗୁଟେ କରତେ ଗାଁ ତେ ଶବଦ୍ ହେବା ଲାଗି ପ୍ରତିଯୋଗିତା ରଖତେ, ଯେନୁ କି ସବୁ ଲୋକ୍ ଭାଗ ନେଇ ପାରତେ, ଏନ୍ତା ନୂଆ ନୂଆ କିଛି ଜିନିଷ୍ ଯେନ୍ତା କି ଛୁଆମାନେ ବି ଶିଖତେ, ଯେନ୍ତା କି ମେହେନ୍ଦି ବନାବାର୍, ରଙ୍ଗୋଲି ବନାବାର୍, ଝୁଟି କାଟବାର୍, ତାରପରେ ରୁଟି ବନାବାର୍, ମାନେ ଏନ୍ତା ଏନ୍ତା ଜିନିଷ୍ ମାନେ ବଡ଼ ଲୋକକେ ସେନ ଏଡ୍ ନାଇଁ କଲେ ବି ଛୁଆମାନକେ ଯେନ୍ତା କି 10-15 ବର୍ଷର ଛୁଆମାନକେ ନେଇ କରିକିନି ଏନ୍ତା ଗୁଟେ ପ୍ରତିଯୋଗିତା ରଖବାର୍ କଥା, 500 1000 ଟଙ୍କା ଲେଖା ପ୍ରାଇଜ୍ ଦେବାର୍ କଥା। ଆର୍ ଯେତେ ଲୋକ୍ ଭାଗ ନେଇଥିବେ ସେମାନକେ ନେଇକା ଖାତା ଗୁଟେ କଲମ ଗୁଟେ ଦେବାର୍ କଥା। ବହୁତ ସୁନ୍ଦର ଲାଗତା। ଆର୍ ଛୁଆ ମାନେ ଆମର୍ ଗାଁରେ କିନି ଗୁଟେ କିଛି ଗୁଟେ ନ୍ୟୁ ଲାଗତା, ହାଁ। ଭଲ୍ ଲାଗତା ବୋଲ ତ, ଲୋକ୍ ଦେଖବା ଲାଗି। ଆର୍ ଯେନ୍ତା କି ସେ ସୁନିତା ସାହୁ, ବଡ଼ ବଡ଼ ଯେନ୍ ପାରାୟଣ ଗାୟିକା ମାନେ ନେଇକା, ହେନ୍ତା ପାରାୟଣ ଗାୟିକା ଗୁଟକେ ଆନତେ। କାହିଁ ବୁଢ଼ା ଗୁଟକେ ଆନିଛନ୍ ଯେ ନେଇକା ଏତେ ଲମ୍ବା ରଡୁଛେ ଯେ ମୁଇଁ କିଛି ପୁରାଣ କାଣା ସେ ଲକ୍ଷ୍ମୀ ପୁରାଣ ଚାଲିଛେ କି କାଁ ପୁରାଣ ଯେ ମୁଇଁ ବୁଝି ନାଇଁ ପାରବାର୍। ସେ ବୁଝି ବି ନାଇଁ ହେବାର୍, ଭଲ୍ ସେ ହେ ଯେନ୍ ମାନେ ଇଟା କୀର୍ତ୍ତନ କରସନ୍, ହେନ୍ତା କୀର୍ତ୍ତନ ଦଲ୍ ମାନକେ ଡାକବାର୍ କଥା, ବରଂ 20,000 ଦେତେ ପଛେ ନି ଆଏ। ଭଲ୍ ଲାଗତା। ଦାଦା ଆରୁ ସେ ବବା ଗାଏସେ, କେନ୍ତା ବଢ଼ିଆ କରି ଗାଏସେ ତମର୍ ଗାଁ। ଭଲ୍ ଲାଗତା ବୋ, ହେନ୍ତା ଜିନିଷ୍ ମାନେ କରବାର୍ କଥା। ନାଟ୍ କେତେ ରାତ୍ ରାତ୍ ଭର୍ ଆଏଜ୍ କାଲ୍ କେନ୍ ଦେଖୁଛେ? ନାଟ୍ ଗୁଟେ ଟାଇମ୍ ଥିଲା, ଲୋକ୍ ଦେଖୁଥିଲେ, ସକାଲ ସକାଲ ପତେ ଦେଖୁଥିଲେ। ବାକି ଏବେ ମୋବାଇଲ୍ ଥି କିନି କେନ୍ ନିଦ୍ ମାରବା, ଯାଇକରି କାଲକେ ସକାଲେ ରାନ୍ଧି ରାନ୍ଧି କରି ଇଟାକେ ଏଖା ସର୍ଚ୍ଚ ମାରି କରି ଆମେ ଦେଖମୁ ବୋଲଛନ୍। କିଏ ରାତ୍ ଭର୍ ଦେଖୁଛେ? କିଏ ନାଇଁ ଦେଖବାର୍। ବେଶୀ ସେ ବେଶୀ କିନି ମୁଇଁ ଯେତେବେଲେ ଫାଷ୍ଟ ବର୍ଷ କିନି ଭିଡ଼ିଓ କରିଥିଲି, ପୁରା ଏରିଆ ଭର୍ତ୍ତି, ଠାନ୍ ନାଇଁ ଧରୁଥିଲା। ଇ ବର୍ଷ କିନି, ଇ ବର୍ଷ କାଁ ଗଲା ବର୍ଷ ବି ବହୁତ କମ୍ ଲୋକ୍, ପୁରା ଲାଷ୍ଟ ବେଲକେ କିନି 10ଟା ବାଗି ଲୋକ୍ ହିଁ ଥିସନ୍। ଆର୍ ଡନ୍ ନାଟ୍ ତ କିଏ ବି ନାଇଁ ଦେଖବାର୍ ଜିନିଷ। ଆଜ୍ ଫିର୍ ନନାର୍ ଦେଖି ଯିମୁ ଆମେ, ନିଦ୍ ମାରି କରି। ଆପଣମାନଙ୍କ ସାଇଡ୍ ସେମି ତୁନ୍ ଖାଇଲେ ନା କି ନାଇଁ, କମେଣ୍ଟ କରି କରି ମତେ ଜରୁର ସେ ଜଣାବେ। ଆରୁ କିନି ପ୍ୟାରା ପ୍ୟାରା କମେଣ୍ଟ କରବେ। ଆପଣମାନେ କେନ୍ ଜାଗାରୁ ମୋର୍ ଭିଡ଼ିଓ ଦେଖୁଛନ୍, ଜରୁର ସେ କମେଣ୍ଟ କରବେ। କାଣା ଇ ବର୍ଷ ଆପଣମାନେ ବରଗଡ଼ ଧନୁଯାତ୍ରା ଦେଖି ଆସୁଛନ୍? ଆମେ ତ ନାଇଁ ଯାଉଁ ଭାଇ, ହେଥିର୍ ଲାଗି ମୁଇଁ ପଚରୁଛେଁ। ଯଦି ଯାଉଛନ୍ ବେଲେ କିନି ଭିଡ଼ିଓ ଟିକେ ଟିକେ ସେୟାର କରିଦେବେ, ମୁଇଁ ବି ଟିକେ ଟିକେ ଦେଖମି କିନି, ହେଥିର୍ ଲାଗି। କାଁ କର୍ମା କହ, ଆମର୍ ତ ବରଗଡ଼େ କେନ୍ ଲୋକବାକ୍ ବି ନାଇଁ ନା, ଲୋକବାକ୍ ଥିଲେ ବି ଆମେ ସେ ଘରକେ ଯାଇ ନାଇଁ ପାରୁଛୁଁ। ତ ହେନ୍ତା ସିଚୁଏସନ୍ ଭିତରେ କିନି ଆମେ ଯିବାର୍ ହିଁ ଛାଡ଼ି ଦେଇଛୁଁ। କାଁ କରବ କହ, କାହାର୍ ଘରକେ ଯିବ ଆର୍ ରହେବ ଦିନେ ବେଲେ ଆର୍ ଆସ୍ବ ହେଲେ? ହଁ, ଲଜ୍‌ରେ ରହେଲେ ବି ହେବା, ବାକି କିନି ସେଟା ଦିନକର୍ ଯଦି ଦିନେକ୍ ରହୁଛ ବେଲେ ସେଟା ଫିର୍ 1200 କି 1500 ଟଙ୍କା ନେବା। ତ ଦିନେକ୍ ଲାଗି କିନି, ମାନେ ଆମର୍ ଯିବା ଆସ୍ବା ରହବାର୍ ସବୁ ଖର୍ଚ୍ଚାକେ ଯଦି ଦେଖବ ବେଲେ ତାର୍ ପିଲା ପୁରୀ କାଏଁ ଯେ ନାଇଁ ପଲେଇ ଯିବ, ମତେ ଘାଏ ଘାଏ ହେନ୍ତା ଲାଗ୍ସି। କାରଣ ଆମର୍ ଇନୁ କିନି ବସ୍ ଯାଏସି ଆରୁ ସେନ ଫେର୍ କେତେବେଲେ ଯିବ, କେତେବେଲେ ଆସ୍ବ, ବହୁତ ସାରା ଜିନିଷ୍। କାହାର୍ ଘର୍ ଗୁଟେ ଥିଲେ ଭେଲ୍ ଦିନେ କି 2 ଦିନ ରହିଯାଏ ତ, ଆର୍ ତାର୍ ପରେ ଦେଖି ଦୁଖା କରି ଆସ୍ତ। ହେଥିର୍ ଲାଗି ଆମେ ଯିବାର୍ ହିଁ କ୍ୟାନସେଲ୍ କରିଦଉଛୁଁ। କେ ଜାନି, ଯେତେବେଲେ ମୋର୍ ଛୁଆ ସାୟଦ୍ ୟଙ୍ଗ ହେଇଯିବା, ମୋର୍ ପିଲା, ହେତେବେଲକେ ସାୟଦ୍ ଆମେ ଯାଇପାରୁଁ। ତାପରେ କୁବିକେ କିନି ଲମ୍ବା ଉସାର୍ କରି ଗୁଟେରେ ଇ କରିଦେଇଛେଁ। ଆର୍ କୁବିକେ ତେଲ୍ ଗରମ୍ ହେଲା ପରେ କିନି ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଛାନି ଦଉଛେଁ। ବେଶୀ ପାଏନ୍ ନାଇଁ ଦେବାର୍ ବୋ, ଖାଲି ଅଲ୍ପ ଟିକେ ପାଏନ୍ ଦେଇଛେଁ। କ୍ରିସ୍ପି ଆସ୍ବା, ବହୁତ ମାନେ ଟେଷ୍ଟ ଲାଗ୍ସି ଆକ୍ଚୁଆଲି। ବହୁତ ସ୍ୱାଦ୍ ଲାଗୁଥିଲା ଯେତେବେଲେ ଆମେ ବନାଲୁ ଆର୍ ଖାଇଲୁ, ବହୁତ ସ୍ୱାଦ୍ ଲାଗୁଥିଲା। ତ ଇନ ତାର୍ ପରେ କିନି ଇନ ମୁଇଁ କାଣା ବନାମି? ହଁ, ଇଟା ମୁଇଁ ବନାମି ଯେନ୍ ସେମି ତୁନ୍, ସେମି ତୁନ୍। ସେଥିର୍ ଲାଗି ଇନ ମିର୍ଚା, ଇ କାଣା କହେସନ୍, ମସଲା ଆର୍ ହଲ୍ଦି ପାଉଡର୍‌କେ କିନି ମୁଇଁ ଭାଜି ଦେଲି। ଭାଜି ସାରିଲା ପରେ ଇନ ପାତଲ୍ ଘଣ୍ଟା ଟିକେ ଦେଇଦେମି। ଆଉ ଇଆଡ଼େ କୁବି ବି ଆମର୍ ଭଜା ଭୁଜି ଚାଲିଛେ। ଦୁଇଟା ଜାଗାରେ ଦୁଇଟା କାମ୍ କରି ପକାମା। ଇ କଢ଼େଇରେ ପଛେ ଭଲ୍ ହଉଛେ ଛଣା ଛୁଣି କଲେ, ଜାନିଛ କିନି? ଇ କଢ଼େଇରେ ମୁଇଁ କିଛି ନାଇଁ କରେ, ବସ୍ ଖାଲି ଟିକେ ଛଣା ଛୁଣି କରସି, ଆରୁ ଅଲଗା କେନ୍ କଢ଼େଇରେ ନାଇଁ କରେ। ତ ଇ କଢ଼େଇରେ ଅଲଗା କିଛି ନାଇଁ ରାନ୍ଧେ ବୋ, ଏଇଟା କଥା। ତାପରେ ଇନ ଦେଇଦେଲି ମୁଇଁ ଭେଜା, ଭେଜା ସାଙ୍ଗେ ଦେଇଦେଲି ନୁନ୍, ଆର୍ ଇଟା ଯେତେବେଲେ ବିଲିଗଲା, ତାରପରେ ଇନ ଦେଇଦେଲି ମୁଇଁ ସେମିକେ। ସେମିକେ ଯେତେବେଲେ ରାନ୍ଧବ କିନି, ଇନ ପାଏନ୍ ଦେବାର ଆବଶ୍ୟକ ନାଇଁ ପଡ଼େ, ବିନା ପାଏନ୍‌ରେ ବି ହେଇଯାଏସି। ତାରପରେ ଇନ ମୁଇଁ ଘାଣ୍ଟି ଦେମି। ଇଟାକେ ଘାଣ୍ଟି ଦେଇ ସାରଲା ପରେ କିନି ଭଲସେ ଟିକେ ଯଦି ଖୁଡି ଖୁଡା ଦେବ, ତଲି ଯଦି ଲାଗିଛେ ବେଲେ 2 ଚାମଚ ଖଣ୍ଡେ ମାନେ ରଚେ ବାଗି ପାଏନ୍ ଦେଇ ପାରବ, ଆର୍ ଯଦି ନାଇଁ ଲାଗବାର୍ ବେଲେ ନାଇଁ ବି ଦେବ, ନାଇଁ ଦେଲେ ବି ହେସି। ତାପରେ ଢାବି ଢୁବା ଦେଇ କରିକିନି ଧନିଆ ପତର୍ ଦେଇକରି, ଧନିଆ ପତର୍ ବିନା କିନି ସେମି ତୁନ୍‌ର ଟେଷ୍ଟ ହିଁ ନାଇଁ ଆସେ। ତ ଇନ ଦାଏଲ୍, ତାରପରେ ହଉଛେ କୁବି ଭଜା, କୁବି ଭଜା ସାଙ୍ଗେ ଇଟା ସବୁକେ ଆକ୍ଚୁଆଲି ଏକା ସାଙ୍ଗେ ମିକ୍ସ କରି ଦେଇକରି ଚାର୍ ଗରସାରେ ଗ୍ରାସି ଦେମି, ମୁଇଁ ହେନ୍ତା ଲୋକ୍। ତାପରେ ଇନ କିନି ମୋର୍ ମଝିଆ ମା ବାଢ଼ୁନ୍ ମାନେ କିନି ମୁଇଁ ଗଁଠେଇ ନାଇଁ ଜାନେ, ତ ହେଥିର୍ ଲାଗି କିନି ଆନ୍ ମୁଇଁ ଗଁଠେଇ ଦେସି ବୋଲିକରି କହେଲା। ଇଟା ଗଁଠେଇ ଦଉଛେ ସବୁ ବାଢ଼ୁନ୍‌କେ। ମୋର୍ ଦୁଇଟା ବାଢ଼ୁନ୍ ଥିଲା କିନି, ତ ଠିଆ ହେଇକରି ବି ଉଜାଲେ ତଟା ଉଜେଇ ନାଇଁ ହଉଛେ, ତୁଇ ବାଢ଼ୁନ୍‌କେ ଏନ୍ତା କର୍ ରଖିଛୁ ବୋଲିକରି ତାପରେ ଇଟା ସେ ଗଁଠେଇ ଦଉଛେ। ତ ଇଟା ମୁଇଁ ରସି ଆନିଦେଲି, ଆର୍ ରସି ସେ ଗଁଠାଲା, ତାରପରେ କିନି ଇଟା ଗଁଠଉଛେ। ତ ଦୁଇଟା ବାଢ଼ୁନ୍‌କେ ସେଟା ଗଁଠେଇ ଦେମି ବୋଲିଥିଲା। କାଣା ଆପଣମାନେ ବାଢ଼ୁନ୍ ଗଁଠେଇ ଜାନିଛନ୍? ମତେ ଘାଏ କହେବ ତ। ମୁଇଁ ଗୁଟେ ଏନ୍ତା ଅଛେଁ ଯେ କିନି ସାୟଦ୍ ନାଇଁ ଜାନେ ବାଗି ଲାଗ୍ସି। ତ ସେଟା ସେ ଗଁଠେଇ ଦଉଥିଲା, ଆର୍ ଇଟା ଗଁଠେଇ ଗୁଁଠା ଦେଇକରି ରସିକେ ବାନ୍ଧି ଦେବା। ବାନ୍ଧି ଦେବା ବେଲକେ ଉପର୍ ଆଡ଼ୁ ବାନ୍ଧସନ୍, କେନ୍ତା କରି ବାନ୍ଧସନ୍ ଯିବୁ, ଆଉ ମୁଇଁ ନାଇଁ ଜାନେ, ସେଟା କେବେ ଖୁଲି ବି ନାଇଁ ହୁଏ ନା। ତ ଦେଖୁଛ କିନି, ହେ ଭିତରେ କିନି ରସି ଲମ୍ବା ଲାଟା ଅଛେ, ସେ ରସିକେ ଧରି କରି ଉପର୍ ସାଇଡ୍‌ରୁ କିନି ଘିଚି କରି ସେଟାକେ ଗଁଠେଇ ଦେଲେ ପରେ ନାଇଁ ହିଟେ। ହେଥିର୍ ଲାଗି କିନି ମୋର୍ ମଝିଆ ମା ଇଟା କରିଦଉଥିଲା। ତ ଇମାନେ ଗଲା ପରେ ମୁଇଁ କେନ୍ତା କରମି ରେ, ମତେ ତ ବହୁତ ମିସ୍ ଲାଗ୍ବା ଆକ୍ଚୁଆଲି। ଦେଖ କେନ୍ତା ଉଲ୍ଟେଇ ଦେଲା, ଉଲ୍ଟେଇ ସାରିଲା ପରେ ଇଟାକେ ଘିଚି ଦେଲା ଦୁଇଟା ରସିକେ, ତାପରେ ହେଇଗଲା ବାଢ଼ୁନ୍ ପୁରା ଟାଇଟ୍। କାଣା ଆପଣମାନେ ଜାନିଥିଲେ? କମେଣ୍ଟ କରି କରି ଜଣେଇଦେବେ ତ ମତେ ଘାଏ, ଆର୍ ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍ କରି କରି ଯିବେ। ଚାଲ ଫେର୍ ମୁଇଁ ରହିଲି, ଆଜି ଭିଡ଼ିଓଟା ଇନ ଶେଷ କରୁଛେଁ। Bye bye.